ମା ବୋଲେ ତା ଗୋ ମା ମୋ। କାଁ ହେଲା ଯେ ଗୋ ପିଲା? ନାଇଁ ବୋଇଲ କାଁ? ଟିକେ ମତେ ଖରାପ ଲାଗଲା ଗୋ। କେନ୍ତା ହେଲା ଯେ ଗୋ ମାମୁ? ଟିକେ ଗୁଟେ କଥା ନ ଖରାପ ରହିଗଲା। କେଁ କଥା ଯେ ଖରାପ ରହେଲା? ଉଆସେନ୍ ଯା ଯେନ୍ ବଏଲ ନାଇଁ କେଁ? ହଏ। ତମେ ଯେନ୍ ଘାଟେ ଗାଧଲେ ସେ ଘାଟର ପାଏନ୍ ଚାର୍ ଆଙ୍ଗୁଲ ଅଶୁଦ୍ଧ ହେବା। ଏ ମା। ଯେନ୍ ବାଟେ ଚାଲବ ସେ ବାଟର ମାଏଟ୍ ଚାର୍ ଆଙ୍ଗୁଲ ଅଶୁଦ୍ଧ ହେବା। ହେନ୍ତା କଥା କେନ୍ତା କହେସ ଗୋ ମାମୁ? ଗୁଟେ କଥା ମା, ତମେ ତ ଆଗରୁ କହିଦେଲ ମତେ। ହଁ। ମୁଇଁ ହେଥିର୍ ଲାଗି ହେଟା କହିଦେଲି, ନାହେଲେ ନାଇଁ କହିଥିତି। ସତେ କେଁ? ଓହୋ! ହେ ମୋର୍ ମଲ୍ଲିକ ହର, ସତେ ବାସା ଅତର, ହେ ମୋର୍ ମଲ୍ଲିକ ହର, ସତେ ବାସା ଅତର, ଉଆଁ ଦିନେ ଜନା ମୋହର ଗୋ। ଅଟେ ସୁକୁମାର, ନା ମୋର୍ ଅଟେ ସୁକୁମାର, ନା ମୋର୍ ଅଟେ ସୁକୁମାର। ବନେ ଅଛେ। ହାଁ? ସବେ ପାଖେ ପାଖେ ଅଛନ୍ ନା? ସବେ ପାଖେ ପାଖେ ଅଛ ବୋଲି ତ ଆମେ ବି ହେନ୍ତା ଯାଉଛୁ। ହେ ପରା ପାଖେ ଡାକସନ୍ ମତେ ବାଉଲ ସାଙ୍ଗର ଝୁଲି, ବାଉଲ ସାଙ୍ଗର ଝୁଲି। ହେ ଶ୍ୟାମ ସସା ଡାକସନ୍ ମତେ ଅସଲ ନିଆଲି ମଲି, ଅସଲ ନିଆଲି ମଲି। ଏ ପରା ପାଖେ ଡାକସନ୍ ମତେ ବାଉଲ ସାଙ୍ଗର ଝୁଲି, ବାଉଲ ସାଙ୍ଗର ଝୁଲି। ଏ ଶ୍ୟାମ ସସା ଡାକସନ୍ ମତେ ଅସଲ ନିଆଲି ମଲି, ଅସଲ ନିଆଲି ମଲି। ଏ ମୋର ସାଧୁ ମେର ସତେ ଖାରେ ମଧୁର, ଏ ମୋର ସାଧୁ ମେର ସତେ ଖାରେ ମଧୁର, ଉଆଁ ଦିନେ ଜନା ମୋହର ଗୋ। ନା ମୋର ଅଟେ ସୁକୁମାର ମାମୁ, ନା ମୋର ଅଟେ ସୁକୁମାର ମାମୁ, ନା ମୋର ଅଟେ ସୁକୁମାର। ଦେଖୁଛ, ଯେନ୍ତା କଲେ ବି ସେଟିଂ ଅଛେ ନା ଆଗୁ। ଆଗୋ ମାମୁ, ହେରା କେ ବୋଲଛେ? କେନ୍ତା ଶୁଣୁ ନାଇଁ ଗୋ? କାଣା ଗୋ? ଶୁଣୁ ନାଇଁ, ହେରା ଖାଲି ମୁହଁ କରୁଛି। ହେଲା କେ ମୋର୍ ନାଁ କାଁ? ହଏ। ମା, କେନ୍ତା ନାଁ ପଚରାସ ସେ? ତମକୁ ଇ ଜାତି ଏନ୍ତା ପଚରାବାର କଥା ପଚରେଇଛନ୍, ଜାନିଛ କି ନି? କ୍ୟା ବୋଲି ପଚରେଇଛ? ପ୍ରଶ୍ନ ଉତ୍ତର ଦଣ କରବ ବୁଝିଲେ। ହାଁ? ମୁଇଁ ପଚରାବାରଟା ହେନ୍ତା ନାଇଁ ପଚରେଇ। କାଁ ବୋଲି ପଚରେଇଥିଲ? ଗୁଟେ ନାଁ କଲା, ଆର୍ ଗୁଟେ ନାଁ କହେବାକେ ପଡ଼ବା ତମକୁ। ଏନ୍ତା କରି ତମକୁ ଚାରିଟା ନାଁ ପଚରାତେ ଯିବ। କାଁ ବୋଇଲ? କେନ୍ ନାଁ ବୋଇଲ, ହେନ୍ କେ ଆସ କହବ ଯେ ଶୁଭା। ଗୁଟେ କଥା କହ। ହଁ। ମୁଇଁ ନାଁ ମାନେ ପଚରାତେ ଯାଉଛେଁ। ପଚରାତେ ଯାଉଛ? ଯେ ଇଟା ମନକେ ନି ଗଲା। ଫେର୍ କହେଲେ ଯେ। ହଁ, ହଁ।